ନାଁ ଇନ୍ଦୁମତୀ ସା, ଆମର୍ ଗାଁର ନାଁ ରୁନିମହୁଲ, ଆମର୍ ପଞ୍ଚାୟତର ନାଁ ହଉଛେ ଝାଙ୍କରପାଲି, ଆମର୍ ବ୍ଲକର ନାଁ ହଉଛେ ରେଙ୍ଗାଲି, ଆମର୍ ଜିଲ୍ଲାର ନାଁ ହଉଛେ ସମ୍ବଲପୁର। ମୁଇଁ ରୁନିମହୁଲର ଅଙ୍ଗନବାଡ଼ି କର୍ମୀ ଅଟେ। ଆମକୁ ସରକାର, ନବୀନ ସରକାର ଆମକୁ ବହୁତ ସୁବିଧା ଦେଇଛନ୍। ଆମର୍ ଅଙ୍ଗନବାଡ଼ିରେ ଘର୍ ଦେଇଛନ୍, ପାଣିର୍ ସୁବିଧା ଦେଇଛନ୍, ଲାଇନ୍ ବି ସୁବିଧା ଦେଇଛନ୍। ସେଥିର୍ ଲାଗି ନବୀନ ସରକାରକୁ ଆମକୁ ଅଶେଷ ଅଶେଷ ଧନ୍ୟବାଦ। ନବୀନ ସରକାର ଆମକେ ବହୁତ ସୁବିଧା ଦେଇଛନ୍। ତା ସାଙ୍ଗେ ସାଙ୍ଗେ ଆମର୍ ଅଙ୍ଗନବାଡ଼ିର ବାଉଣ୍ଡ୍ରିଟେ ଦେଇଦେତେ ବେଲେ ଠିକ୍ ହେତା। ଆମର୍ ଛୁଆମାନେ ସୁରକ୍ଷିତ ଖେଲି ପାରତେ। ଆଉ ଆମର୍ ଲାଟ୍ରିନ୍ଟା ଅଚଳ ହେଇଛେ, ସେ ଲାଟ୍ରିନ୍କେ ମରାମତି କରିଦେତେ ବେଲେ ତାଙ୍କର୍ ପାଖେ ଆମେ ଚିରଋଣୀ ହୋଇ ରହେତୁ। ଦେଖୁନ୍ ଦିଦି, ଇଟା ପାଇଖାନା, ଇଟା ବନଉନ୍ କି ଯେନ୍ ଦିନୁ ଇ ଅଙ୍ଗନବାଡ଼ି ସେଣ୍ଟର ହେଲା ସାଙ୍ଗେ ଇଟା ଲାଟ୍ରିନ୍ ବନା ହେଇଛେ, ସେଦିନୁ ସେ ଭାଙ୍ଗି ଯାଇଛେ। ସେ ଲାଟ୍ରିନ୍ ୟୁଜ୍ ଫେର୍ ନି କରି, ୟୁଜ୍ ଫେର୍ ନି କରି ସେ ଲାଟ୍ରିନ୍। ଆମେ ବହୁତ ଅସୁବିଧା ହଉଛେ, ଆମର୍ ଛୁଆମାନେ ଫେର୍ ବହୁତ ଅସୁବିଧା ହଉଛନ୍। ବର୍ଷା ମାସେ ତ ଆଉ ସେମାନେ ଝାଡ଼ା ଯିମୁ ବେଲେ କେତେ 1 କିଲୋମିଟର ସେ ଛୁଆମାନଙ୍କୁ ନଉଛୁଁ ଆମେ। ଏତ୍କି ଏ ଯେ ସରକାରକେ ନିବେଦନ, ଆମକୁ ପାଇଖାନାଟେ ଦରକାର। ଇଟା ଦେଖ ଦିଦି, ବନ୍ଦ ଅଛେ ନେ ଛୁଆ। ଦେଖ ଦିଦି, ବନ୍ଦ ଇଟା। ସାମନାଟା ଅଙ୍ଗନବାଡ଼ି। ଆଉ ଇ ମାନେ ଛୁଆମାନେ ଦୌଡ଼ି ଦୌଡ଼ି ଆସୁଛନ୍, ସିଧା ବନ୍ଧକେ ଦୌଡ଼ିକିରି ଆଉଛନ୍। ଏନେ ପଡ଼ି ହେଇଯିବେ, କାଣା ହେଇଯିବେ, ଆମର୍ ଉପରେ ରିସ୍କ ସେଟା ପଡ଼ବା। ହେଥିଲାଗି ଆମକୁ ସରକାରକୁ ନିବେଦନ ଯେ ଆମକୁ ବାଉଣ୍ଡ୍ରିଟା ଦରକାର, ଯେନ୍ତା ହେଲେ ବି।